ହ୍ୟାଲୋ ସାଙ୍ଗମାନେ, ସମସ୍ତେ କେନ୍ତା ଅଛନ୍? ଜୁହାର, ଜୟ ମା ସମଲେଇ ସମସ୍ତଙ୍କୁ। ଆର୍ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆର୍ ମୁଇଁ ବି ଭଲ୍ ଅଛେଁ, ଆର୍ ଆମର୍ ପରିବାର ବି ବହୁତ ବଢ଼ିଆ ଅଛନ୍। ଆର୍ ଯେତେ ବି ମୋର୍ ଭାଇ ବହେନ୍ ମାନେ ସମସ୍ତେ ଦେଖୁଛନ୍, ଯେନ୍ନୁ ବି ଦେଖୁଛନ୍, ଆଉ ଯେତେ ବି କମେଣ୍ଟ କରୁଛନ୍, ମୁଇଁ ତ ନାଇଁ ପଢ଼ି, ସେଥିର୍ଲାଗି ମୁଇଁ କମେଣ୍ଟକେ ପଢ଼ି ନାଇଁ ଜାନେ, ଆର୍ ଆମର୍ ନିନି ପଢ଼ସି ସେ, ଆଉ ନାଇଁ ପଢ଼ି ବୋଲିକରି ମୁଇଁ କମେଣ୍ଟର ତାର୍ ଇଟା ଦେଇ ନାଇଁ ପାରେ, ତାର୍ ଆନ୍ସର୍ ଦେଇ ନାଇଁ ପାରେ। ତ ଯଦି ଭୁଲ୍ ଭାଲ୍ ହେଲେ ମାଫ୍ କରବ ସମସ୍ତେ। ଆଉ ଯେନୁ ବି ଦେଖୁଛ ଭିଡ଼ିଓଟା, ଯଦର୍ ବି ସମସ୍ତେ ମତେ ଏତେ ଭଲ୍ ପାଉଛନ୍ ଆର୍ ପରିବାରକେ ଏତେ ଭଲ୍ ପାଉଛନ୍ ସମସ୍ତେ, 260ଟା ପରିବାର ଜୁଡ଼ଲେନ ଆମର୍ ପରିବାର ସାଙ୍ଗେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। ତ ସମସ୍ତଙ୍କର ଏନ୍ତା ଭଲ୍ ପାଇବାର୍ ଥାଉ ଆର୍ ସମସ୍ତଙ୍କର ପ୍ୟାର୍ ଥାଉ, ଆଉ ସମସ୍ତେ ଏନ୍ତା ସପୋର୍ଟ କରୁନ୍ ଯେ ମୁଇଁ ବି ଟିକେ ଆଗକେ ବଢ଼ି ପାରମି ଆଉ ଆମର୍ ପରିବାର ବି ଟିକେ ବହୁତ ସୁନ୍ଦର ସେ ଚଲି ପାରମୁ। ସମସ୍ତଙ୍କର ଭଲ୍ ପାଇବାର୍ ଦେବ ଏନ୍ତା ହିଁ। ଆଉ ଆଜି ତ ଛୁଆମାନେ ବାହାରେ ଅଛନ୍ ସମସ୍ତେ, କେହି ନାଇନ ଇନ। ଦୁଇ ଛୁଆ ବାହାରେ ଖେଲୁଛନ୍। ଆଉ ଆମର୍ ନିନି ତାର୍ ବାପାଟା ଦୁକାନେ, ସେ ଆମର୍ ସାଇକେଲ୍ ଦୁକାନ ଅଛେ, ସାଇକେଲ୍ ଦୁକାନ କାମ୍ କରୁଛନ୍ ସମସ୍ତେ। ଆଉ କାଣା କହେମି ସମସ୍ତଙ୍କୁ, ମୁଇଁ ଆଜି ଗୁଟେ ଜିନିଷ୍ ଦେଖାମି। ଆଜି ଆମର୍ ଇନ ଫୁଲ୍ଟେ ଫେନ୍ ଫୁଟିଛେ, ଡେଲି ଫୁଲ୍ ଗୁଟେ ଗୁଟେ ଫୁଟୁଛେ, ଲେକିନ୍ ପାନି ନାଇନ ସେ ଗଛ୍ ଥି, ଲେକିନ୍ ଫୁଲ୍ ଗୁଟେ ଫୁଟବାର୍ଟା ବି ବହୁତ୍ ବଡ଼୍ କାମ୍ଟେ ଆଉ ବହୁତ୍ ବଢ଼ିଆ। ଯେନ୍ ଶୁଖ୍ଲା ଗଛ୍ରେ ପାନି ନାଇଁ ହେଇକରି ବି ସେ ପତଲ୍ ବି ଟିକେ ଟିକେ ବାଉଁଲି କରିକି ଛୋଟ୍ ଛୋଟ୍ ହେଇକରି ବହୁତ୍ ସୁନ୍ଦର୍ ଦିଶୁଛେ ସେ ପତର୍ଟା ଆର୍ ଫୁଲ୍ଟା ଫୁଟିଛେ। ସେ ଫୁଲ୍ ଗୁଟେ ବି ଫୁଟ୍ବାର୍ଟା ବହୁତ୍ ବଡ଼୍ କଥା। ଏନ୍ତା ଶୁଖା ଗଛେ ଫୁଲ୍ଟେ ଫୁଟିଥିଲେ କେଡ଼େ ତାର୍ ସେଟା ଅଛେ ତାଙ୍କର୍ ଶକ୍ତି, ଧର ଶକ୍ତି କହୁଛେଁ ସେଟା। ତାର୍ ମାନେ ଗୁଟେ ଶୁଖ୍ଲା ଗଛ୍ରେ ବି ଫୁଲ୍ଟେ ଫୁଟି ପାରୁଛେ, ସେଟା ବହୁତ୍ ବଡ଼୍ କଥା। ଆମେମାନେ ତ 3 ଦିନ୍ ନାଇଁ ଖାଇଲେ ବି ଆମେ ପୁରା ଢାଙ୍ଗ ଢାଙ୍ଗ ଲାଙ୍ଗଛାଟ୍ ହେଇକରି ପଡ଼ି ଯାଏସୁଁ, ଦୁର୍ବଲ୍ ହେଇଯାଏ। ଲେକିନ୍ ଗଛ୍ ଖୁଟ୍ ବହୁତ୍ ବଢ଼ିଆ। ଗଛ୍ ଖୁଟ୍ର ଗୁଟେ କଥା ମୁଇଁ କହିଦେବାର୍ ଲାଗି ଚାହୁଁଛେଁ। ଆମର୍ ଯେତେ ବି ଇନ ବୃକ୍ଷ ଅଛେ ସବୁ, ଧର ଏତେ ବି ଗଛ୍ ଖୁଟ୍ ଅଛେ, ବୃକ୍ଷ ଅଛେ, ସେମାନେ ଆମକୁ ଜୀବଦାନ ଦଉଛନ୍। ତାଙ୍କର୍ ଲାଗି ଆମର୍ ଜୀବ ଆତ୍ମା ଅଛେ, ଆଉ ସେମାନଙ୍କର୍ ଲାଗି ବି ଆମେ ବଞ୍ଚିଛୁଁ। ଆଉ ଗଛ୍ଟା ବି ବହୁତ୍ ମୂଲ୍ୟବାନ୍ ଅଛେ। ତ ଗଛ୍ ଗୁଟେ ଗୁଟେ ଜଗାବାର୍ କଥା। ଆଉ ଆମର୍ ବି ଘର୍ ପାଖେ ଗଛ୍ଟେ ମୁଇଁ ବି ଜଗେଇଛେଁ, ସେଟା ଗୁଟେ ଲିମ୍ବ ଗଛ୍। ଆଉ ସେନ ଆମର୍ ପାନି ଟାଙ୍କି ଅଛେ। ସେ ଗଛ୍ଟା ଛୋଟ୍ ଥିଲା ବେଲେ 3-4 ବରଷ୍ ହେଲାନ, ସେନ ମୁଇଁ ଜଗେଇଥିଲି। ସେ ଗଛ୍ଟା ଛୋଟ୍ ଥିଲା, ଆଜି ସେ ଗଛ୍ଟା ବଡ଼୍ ହେଲାନ। ସେ ଗଛ୍କେ ଦେଖିଲେ ବହୁତ୍ ଭଲ୍ ଲାଗ୍ସି ଯେ ଟିକେ ଛାଁ ପାଏସୁଁ ସେନ ଖରା ମାସରେ। ଆର୍ ଆଜି ଖରା ମାସ୍ ଆସେ ଇଟା ତ ଖରା ମାସ୍, ଖରା ଲାଗି ବାହାରି ନାଇଁ ହୁଏ। ଦେଖୁନ୍, ଚାଲ ଦେଖାମି ସମସ୍ତଙ୍କୁ କେତେ ଖରା ହଉଛେ ଯେ। ବହୁତ୍ ଖରା ହଉଛେ, ଦେଖ। କେତେ ଖରା କରୁଛେ ଦେଖ, ବହୁତ୍ ଖରା କରୁଛେ। ନାଇଁ କହନ, 40-45 ଡିଗ୍ରୀ ଖରା ହେବା। କେତେ ଖରା ହଉଛେ ଦେଖ, କେତେ ଖରା ହଉଛେ ସବୁଆଡ଼େ। ଆଉ ଫୁଲ୍ଟା ମୁଇଁ କହୁଛେଁ, ଫୁଲ୍ଟା ସେନ ଫୁଟିଛେ। ଆଉ ଇ ଗଛେ କେତେ ସୁନ୍ଦର୍ ଫୁଲ୍ଟା ହେଇଛେ ଦେଖ, ପାନି ଟିକେ ଟିକେ ଲାଗେ। କେତେ ସୁନ୍ଦର୍ ଦିଶୁଛେ ଗଛଟା। ଆଉ ସମସ୍ତଙ୍କୁ କହିଦଉଛେଁ, ଯେନ୍ ଗଛ୍ ଆମେ କହୁଥିଲେ ଲିମ୍ ଗଛଟା ଏଦେ ଆମର୍ ଘର୍ ଆଗେ ଅଛି। ସେଟା, ଏଇଟା ଗଛଟା ଅଛି, ସେ ଗଛଟା ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ ଗଛ୍। ଏ ଗଛଟା ମୁଇଁ ଜଗେଇଥିଲି, କେତେ ଛୋଟ୍ ଥିଲା, 3 ବରଷ୍ ପରେ ଏଇ ଗଛଟା ଦେଖୁନ୍ କେଡ଼େ ହେଇଛେ। ହେଲେ ଗଛ୍ର ମୂଲ୍ୟବାନ ବହୁତ ଅଛି। ଆଉ ଏଇଟା ଆମର୍ ଲିମ୍ ଗଛ୍, ଯେନ୍ଟା କି ଛୋଟ୍ ଥିଲା, ଆଜି ବଡ଼୍ ହେଲାନ, ଆଜି ଆମକୁ ଛାଁ ଦେଇ ପାରୁଛେ ସେ ଗଛ୍। ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ ସେ ଗଛଟା, ସେନୁ ଛାଁ ପଡୁଛେ। ଖରା ଥି ବି ଆମେ ରହି ନି ପାରୁଁ, କେତେବେଲେ ହେନୁ ଯାଇକରି ବି ଛାଁ ହେଇପାରୁଛୁଁ। ପାନି ଟାଙ୍କି ଅଛି ସେନ, ଆଉ ସେନ ଅଛି ଆମର୍ ଦୁକାନ, ସିଆଡ଼େ ଆମର୍ ଦୁକାନ ଅଛି ଦେଖୁନ୍। ଫୁଲ୍ଟା କେତେ ସୁନ୍ଦର ଦିଖୁଛେ ଦେଖ। କେତେ ସୁନ୍ଦର ଜାଗା, ଆର୍ କେତେ ଖରା ହଉଛେ ଦେଖୁନ୍ ସମସ୍ତେ, କେତେ ଖରା। ମୋର୍ ମୁହଁରୁ ଝାଲ୍ ଦେଇ ଦଉଛେ ଇଟା। ଦେଖ। କେତେ ଖରା ହଉଛେ, ବହୁତ ଖରା ହଉଛେ। ଦେଖୁନ୍, ଖରା ପୁରା ଟାଏଁ ଟାଏଁ କରୁଛେ। ଆର୍ ସମସ୍ତେ ଏନ୍ତା ଭଲ୍ ପାଉଥାଉନ୍, ସମସ୍ତେ ଏନ୍ତା ସ୍ନେହ କରୁନ୍, ଆଉ ଚ୍ୟାନେଲ୍କେ ଆଗକେ ବଢ଼ଉନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଆଉ ଆମକେ ବି ଆଗକେ ଟିକେ ବଢ଼ଉନ୍। ସମସ୍ତଙ୍କର ପ୍ୟାର୍ ଏନ୍ତା ହିଁ ଥାଉ। ଆଉ ଦେଖ, ମୁଇଁ ଖରାରେ ଆସିକରି ବସି ଯାଇଛେଁ ଖାସ୍ ତୁମର୍ ମାନର୍ ଲାଗି। ଆଉ ଦେଖୁନ୍, ଇଟା ମୁଇଁ ଆମ୍ କାଟିଛେଁ, ଆମ୍ ଆଚାର୍ ଅଛେ। ଦେଖୁନ୍, ମୁଇଁ ଆଚାର୍ ବନାମି ଇଟା। ସେନୁ ଆମର୍ ବାବୁମାନେ ଖେଲୁଛନ୍ ଛୁଆମାନେ। ଚାଲ ଘରକେ ଯିମା। ଆଉ କାଣା କହେମି, ଯେନ୍ ଖରା ହଉଛେ, ବାହାରକେ ଯିବାର୍ ଲାଗି ବି ଭଲ୍ ନି ଲାଗବାର୍। ବହୁତ ଖରା ହଉଛେ ଆମର୍ ଇନ। ଇନ ଡବଲ୍ ଚାଷ୍ ନି ହୁଏ, ଥରେ ଚାଷ୍ ହେସି, ଲେକିନ୍ ଖରା ବହୁତ ହେସି ଇନ। ଆର୍ ଆଜି ଦେଖ, ପାନି ନାଇଁ ଆସି ଆମର୍ ଇନ, ପାନିର୍ ବହୁତ ଟିକେ ଅସୁବିଧା ହଉଛେ। ସବୁ ବୁତଲ ବୁତଲା ସବୁ ଗଦେଇ ଦେଇଛେ ପାଏନ୍ ଆନବାର୍ ଲାଗି। ଏନେ ସବୁ ଗଦା ହେଇଛେ। ଏନେ ତ ଦୁଇଟା ପାନି ଭରିକି ରଖିଛି, ପାନି ପିଇବାର୍ ଲାଗି ଅସୁବିଧା ନାଇଁ ହୁଏ। ଏତେ ପାନି ରଖିଦେଇଛେ ଏଟା। ଏନେ ପାନିର୍ ଅସୁବିଧା ଟିକେ ଅଛେ, କାଏଁଥିର୍ ଲାଗି ଆମେ ସେ ପାନିକେ ଗାଧୁଛୁଁ ବି ଆର୍ ଖାଉଛୁଁ ବି। ପାନିର୍ ବହୁତ ଅସୁବିଧା। ସେଥିର୍ଲାଗି କହେସନ୍, ଜଲ ହିଁ ଜୀବନ। ତ ଆମର୍ ମନୁଷ୍ୟ ଜୀବନର ଲାଗି, ମନୁଷ୍ୟ ଜୀବନ ବୋଲିକିରି ନାଇଁ ସେ, ସମସ୍ତଙ୍କର୍ ଲାଗି, ପଶୁ ପକ୍ଷୀ ସମସ୍ତଙ୍କର୍ ଲାଗି ଜଲ ହିଁ ଜୀବନ। ସେଥିର୍ଲାଗି ଆମେ ପାନି ଯେତେବେଲେ ଆଉଛେ, ପାନିକେ ବଞ୍ଚେଇକି ରଖବାର୍ କଥା, ପାନିକେ ଟିକେ ସଞ୍ଚୟ କରିକି ରଖବାର୍ କଥା। ପାନିକେ ହେନ୍ତା ହିଁ ହଉଛେ ପାଏନ୍ ବୋଲିକିରି ନି ଫିକବାର୍ କଥା, ନି ବରବାଦ୍ କରବାର୍ କଥା। ପାନିର୍ ମୂଲ୍ୟ ସେତେବେଲେ ଆମେ ବୁଝି ପାରୁଛୁଁ, ଯେତେବେଲେ ଆମର୍ ପାଖେ ପାନି ନେଇନ। ଆର୍ ପାନି ଥିଲେ ଆମେ ଉଦୁମ୍ ଉଦୁମ୍ କରିକରି ଗାଧି ଫିକି ଫିକା କରି ସବୁ ପାଏନ୍ କାଏନ୍ ସବୁ ପକେଇ ଦେସୁଁ, ପାନିର୍ କିଛି ମୂଲ୍ୟ ନାଇନ ବୋଲିକରି। ଲେକିନ୍ ଯେତେବେଲେ ସେହି ପାନି ଯେତେବେଲେ ଘରେ ସର୍ଟ ହଉଛେ ପିଇବାର୍ ଲାଗି, ସେ ପାନି ଗାଧବାର୍ ଲାଗି ବି ସର୍ଟ ହଉଛେ, ପାନି ପିଇବାର୍ ଲାଗି ନି ମିଲେ, ସେତେବେଲେ ଆମେ ଜାନିପାରୁଛୁଁ କି ପାନିର୍ ମୂଲ୍ୟ କାଣା। ତ ସେଥିର୍ଲାଗି କହୁଛେଁ, ସମସ୍ତେ ପାନି ବି ବ୍ୟବହାର୍ କଲେ ଟିକେ କମ୍ ବ୍ୟବହାର୍ କର, ଆର୍ ପାଏନ୍ କାଏନ୍କେ ସଞ୍ଚୟ କରି ରଖ। ପାନିର୍ ବହୁତ ଅସୁବିଧା ହେବା ଇହାଦେ, ଆହୁରି 2-2 ମାସ୍, 3-3 ମାସ୍ ଅଛେ ଖରା। ଅଷାଢ଼ ନି ହେଲେ ତ ପାନି କାଏଁଯେ ସୁବିଧା ନି ହୁଏ। ସେଥିର୍ଲାଗି ଇହାଦେ ଆମେ ପାନିକେ ମୂଲ୍ୟବାନ ବୋଲିକରି ବ୍ୟବହାର୍ କରବାର୍ କଥା, ଆର୍ ପାନିକେ ଟିକେ ବଞ୍ଚେଇ କରି ପିଇବାର୍ କଥା। ଆଉ ସମସ୍ତଙ୍କୁ ମୋର୍ ଏତ୍କି ଅନୁରୋଧ, ଯଦର୍ ବି ଯେନ୍ ବି ଭିଡ଼ିଓଟା ଦେଖୁଥିବ, ଯେନ୍ ଆମର୍ ଓଡ଼ିଶା ହଉ କି ବାହାର୍ ଦେଶ୍ ବି ହଉ, ଯେନୁ ବି ହଉ ଆମର୍ ଭିଡ଼ିଓଟା ଦେଖୁଥିବ, ସବୁ ମୋର୍ ଭାଇ ବହେନ୍ମାନଙ୍କୁ ମୋର୍ ଏତ୍କି ଅନୁରୋଧ ଯେ ସମସ୍ତଙ୍କୁ ଏନ୍ତା ଭଲ୍ ପାଇବାର୍ ଦଉଥାଉନ୍, ଆରୁ ଲାଇକ୍ଟେ କରବେ, ସେୟାର୍ କରବେ, କମେଣ୍ଟ କରବ, ଆଉ ଆମର୍ ଚ୍ୟାନେଲ୍କେ ଆଗ୍କେ ବଢ଼ଉନ୍, ଆର୍ ସମସ୍ତଙ୍କର୍ ଭଲ୍ ପାଇବାର୍ ଥାଉ ଏନ୍ତା। ଏନ୍ତା ହିଁ ମୁଇଁ ଆଗ୍କେ ଭିଡ଼ିଓ ବନେଇ କରି ଫେନ୍ ଭିଡ଼ିଓ ମାନକେ ଇଟା କରୁଥିମି। ତ ସମସ୍ତଙ୍କୁ ମୋର୍ ଜୁହାର୍।